ଅଭୟ ଦା ଯେନ୍ ହିସାବରେ ନାଚଲେ ତ ଟୁକେଲ ଗୁଟେ ନମ୍ବର ଦେଇଦେଲା। अभी मजा आएगा ना। ପହେଲା ଭ୍ଲଗ ଥି ତ ଅଧା ଆନିଥିଲି, ଆଉ ଇ ଭ୍ଲଗ ଥି ପୁରା ସବୁ କ୍ଲିପ୍ସ ଆନିଛେଁ, ଆଉ ଯେତେ ମଜା ମସ୍ତି କଲୁ ହେଟା ବି ଅଛେ। ଆଉ ପଙ୍କ ଭାଇ ଇଟା ତାଙ୍କର ଭଞ୍ଜାକେ ଇଟା ନଚାବାର୍ ଲାଗି କୋସିସ୍ କରୁଛନ୍। ଆଉ ଅଭୟ ଦା ଯେନ୍ ହିସାବରେ ନାଚଲେ ତ ନି କହନ, ଡାନ୍ସର ଫେଲ୍ ଖାଇଯିବା। ଆଉ ତମେ ମାନେ ବି ଦେଖ କେନ୍ତା ନାଚୁଛନ୍ ଯେ। ମୋର୍ କାକା, ଦଦା ଆଉ ଭାଇ ମାନେ ଯେନ୍ ହିସାବରେ ନାଚୁଛନ୍ ଯେ ପୁରା ଫୁଲ୍ ଜୋସ୍‌ରେ, ଆଉ ସିଆଡ଼େ ଅଜା ଦୁଇଟା ଯେନ୍ ହିସାବରେ ନାଚୁଛନ୍ ତ ନି କହନ। ଅଭୟ ଦା ଯେନ୍ ଜୋସ୍‌ରେ ନାଚୁଛନ୍ ଯେ ତ ଷ୍ଟେଜ୍ ଭଙ୍ଗେଇ ଦେବାର୍ ବେଲାନି। ମୁଇଁ ବି ଷ୍ଟେଜ୍ ଉପରେ ପୁରା ଚଢ଼ି ଯାଇଥିଲି, ଆଉ ଫ୍ଲେକ୍ସ ନି ମାରଲେ ହେବା କେଁ, ତ ଫ୍ଲେକ୍ସ ଟିକେ ମାରି ପକାଲି। ସେନୁ ମୁଇଁ ସକାଲେ ଯାଇ ଆସିଥିଲାନ, ଆଉ ମୁଇଁ ଷ୍ଟେଜ୍ ନୁକେ ତଲ୍ ଦିକେ ପଲେଇ ଆସି ଯାଇଥିଲି, ଯେନ୍ତି ଦୁକାନ ବସିଥିଲା। ଆଉ ଇଆଡ଼େ କେତେ ଭିଡ଼ ଅଛନ୍ ଲୋକ୍ ମାନେ, ତମେ ମାନେ ତ ଦେଖି ପାରୁଥିବ। ଆଉ ସେନୁ ମୋର୍ ଭାଇ ମାନକେ ବି ନେ ଭେଟ୍ ହେଇଗଲି। ମୁଇଁ ଭିଡିଓ ବନଉଥିଲି ଆଉ ଭାଇ ଗୁଟେ କ୍ୟାମେରାକେ ଦେଖଲା ଆଉ ହାଏ କରୁଛେ। ସେନୁ ମୁଇଁ ଯତ୍ରାର ସବୁଆଡ଼େ ଭିଡିଓ ବନାଲି, ଆଉ କେନ୍ତା ବନେଇଛେଁ ହେଟା ବି ଦେଖ ତମେ ମାନେ। ଯେ। ଥଣ୍ଡା ନି କହ, ପୁରା ଜାର ଲାଗିଯାଇଛେ। ଦେଖ ଟିକେ। ସେନୁ ମୁଇଁ ଭିଡିଓ ବନଉଥିଲି ବୋଲେ ଇନେ ମୋର୍ ଭାଇ ମାନକେ ଇନେ ମୁଇଁ ଭେଟ୍ ହେଇଗଲି। ଇଟା ମୋର୍ ଭାଇ ସୁଜିତ୍ ତାର୍ ନାଁ, ଆଉ ଇ ଛତିଶଗଡ଼ ନୁ ଯତ୍ରା ଦେଖି କାଞ୍ଜି ଆସିଥିଲା ଆମର୍ ଗାଁ ନକେ। ଆଚ୍ଛା କହ, କାଣା, ତୋକେ କାଣା ହେଲା ବତା? ମତେ କିଛି ନାଇଁ। କାଁ କି ଲୋକ୍ ହଉଛେ ଯେ କି ଜାନଛେ? ମୁଇଁ ବି ନି ଜାନବାର୍ କାଁ। ଦୁଦା, actually। ତେରେ କାଁ ହେଲା କିଲୋ ଯେ କି ଜାନଛେ? ଆଜିର୍ ଲାଗି ଏତ୍କି ଥାଉ, ଆଉ ଗୁଟେ ଫିର୍ ଭେଟ୍ ହେମା ନେକ୍ସଟ ଭ୍ଲଗରେ।